ଅମୋଦରଟା ସକ୍ସେସ୍ ହେଲା ବୋଲୁଥିଲେ। ଇଟା ଯେନ୍ ପାତି ହେଇଥିଲା। ହେତରଟା। ଇଟା ବି ତ ପାତି ହେଇଯିବା। ଏଟା ପାତି ହେଇଛେ। ହ୍ୟାଲୋ, ମୋର୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ମୋର୍ ନାଁ ରୋଲି, ମୁଇଁ ଭଲ୍ ଅଛେଁ। ଆପଣମାନେ କେନ୍ତା ଅଛନ୍? ଚାଲ୍। ଆଜି ଆମର୍ ଆଡ଼େ ବହୁତ୍ ବର୍ଷା ହଉଛେ। ଦିନର୍ 2 ବାଜୁଛେ, ହେଲେ ବେଲ୍ ବୁଲା ଲେଖେନ୍ ଦିଶୁଛେ। ଶୀତ ଦିନେ ଏନ୍ତା ବର୍ଷା ମୁଇଁ କେଭେ ନାଇଁ ଜାନତେଇ ବୁଆ। ବର୍ଷା ମାସେ ବର୍ଷା ନାଇଁ, ହେଲେ ଶୀତ୍ ମାସେ ଏତ୍କି ବର୍ଷା। ଇ ବର୍ଷାଟା ଆମର୍ ବହୁତ୍ କ୍ଷତି କରିଦେଲାନ। ସିଆଡ଼େ ଆମର୍ ଧାନ କ୍ଷତି ହେଇଗଲାନ। ଆମର୍ କାଁ କରି, ସମକର୍ କ୍ଷତି। ବର୍ଷା ମାସେ ଏନ୍ତା ବର୍ଷାଟେ ହେଇଥିତା ବେଲେ ଧାନମାନେ ବଢ଼ିଆଁ ହେଇଥିତା। ହେଲେ ଇ ବର୍ଷାଟା ଆମର୍ ଧାନ କେନ୍ତା କ୍ଷତି କରିଛେ। ଅଧା ଧାନ ଢାପିଛୁଁ, ଫେର୍ ବି କେନ୍ତା ହେଇଥିବା ଯେ କିଜାନେ। ପାଣି ପାଏଲେ ତ ଧାନ ଗଜା ହେଇଯାଏସି ନାଇଁ। ଚାରିଆଡୁ ଜରି ଦେଇଛୁଁ, ଫେର୍ ବି ପେନ୍ ପୁନା ପଶିଥିବା କି କିଜାନେ। ଟିକେ ବର୍ଷା ହେଇକରି ଛାଡ଼ି ଯାଏତା ବେଲେ ଧାନ ବି କିଛି ନାଇଁ ହେତା। ଟିକେ ବର୍ଷା ହେଲେ କମି ଆଏଲାନ, ଆମେ ଖେତ ଆଡ଼େ ବୁଲି ଯାଇଛୁଁ। ଆମର୍ ଖେତମାନକୁ ବି କେତେ କେତେ ପାଣି ହେଇଯାଇଛେ। ଯେନ୍ ଧାନମାନେ ପେଟା ପଡ଼ିଛେ, ସେଟା ନେଇ ପାରଲେ, ଏଟା ପଡ଼ିଛେ, ଏଟା ପାଣିରେ ଭାସୁଛେ। ଇ ଧାନମାନେ ଆର୍ ଭଲ୍ ନାଇଁ ହୁଏ। ଇ ଧାନମାନେ ଖରାପ୍ ହେଇଯିବା, ଆର୍ ଭଲ୍ ନାଇଁ ହୁଏନ। ଅଧା ଧାନ ହେଇ ଆଇଥିଲାନ, ତୁକାରେ ପଡ଼ି ଯାଇଛେ। ଇ ଧାନ କାଟବାଟା ବହୁତ୍ ମୁସ୍କିଲ୍। ଆମର୍ ବରଷକର୍ ପରିଶ୍ରମ ବେକାର୍ ହେଇଗଲା। ଭଲ୍ ଧାନ ପାଏମୁ ବଲି ଭାବିଥିଲୁଁ ଯେ ବେକାର୍ ହେଇଗଲା। ଖେତ୍ ଦେଖି ଆଇଥିଲୁଁ, ଭଲ୍ ନାଇଁ ଲାଗଲା, ଖରାପ୍ ଲାଗଲା, ପଲଉଛୁଁ ଘରକେ। ଇ ବର୍ଷ ଆମର୍ କ୍ଷତି କେନ୍ତା ଦେଖ। ଆମର୍ ଚାଉଳ ବି ପୁକ ହେଇଯାଉଛନ୍, ଇ ମାମା ପାଛୁଡ଼ି ଦଉଛନ୍। ଇ ବର୍ଷ ତ ବର୍ଷା ଲଘୁଚାପ ଲଘୁଚାପ ହେଇଯାଉଛେ, ହେଥିର୍ଲାଗି ସବୁ ଖରାପ୍ ହେଇଯାଉଛେ। ଇ ମୋର୍ ମାମା ବି ବଢ଼ିଆ କାମ୍ କରସନ୍, ଡ୍ରମ୍‌ରେ ଡ୍ରମେ ଚାଉଳ ପାଛୁଡ଼ି ସାଇଲେନ। ଆମର୍ ଯେତେବେଲେ ବି ଜାଣା ଦରକାର୍ ପଡ଼୍ସି, ଡାକ୍ଲେ ପଲେଇ ଆଏସନ୍। ଏତେ ଏତେ ଚାଉଳ ଖରାପ୍ ହେଇଯାଇଛେ ରେ। ବାଧି ଯାଏସି ଏନ୍ତାଟା। ଏନ୍ତା ହେଲା ଏ ଚାଉଳ ମାନେ ଯେ। ଇ ମାମା ଆମର୍ ବହୁତ୍ ପରିଶ୍ରମୀ। ଯେନ୍ କାମ୍ କରସନ୍, ମନ୍ ଲଗେଇ କରି କରସନ୍। ସଫା ହେସି ପୁରା। ମୋର୍ ମା ପାଛୁଡ଼ିଲେ ବି ଆର୍ ଇ ପୁକମାନେ ନାଇଁ ଗଲା। ରେନି ଆର୍ ମୋର୍ ବାପା ଏଟା କାହିଁ ଗଲେନ? ଇଟା ବରୁଆଲ୍ ନିକେ ଗଲେ ଗାଁ ସେ। 3-4 ମାସ୍ ହେଲାନ ଏଟା ବରୁଆଲ୍‌ଟେ କୁଡ଼େଇଛୁଁ ଯେ ସେ ବୋରୱେଲଟା ଟାପି ହେଇଯାଇଥିଲା, ଇଟା ୱାଶ କରାବାର୍ ଲାଗି ଆସିଛନ୍। ଆମର୍ ଘର୍ ପଟୁ ନାଇଁ ନେଇ କରି ଆମର୍ ବାରି ପଟୁ ନେବେ କାଁ ସେଇଟା। ଯାହା ବି ହଉ, ଆମର୍ କୁଆ ୱାଶ ହେଇଯିବା ଲେଖାନ୍ ଲାଗୁଛେ। ଯଦି ୱାଶ ସକ୍ସେସ୍ ହେଲା, ଆମର୍ ପାଣି ଗୁଲଗୁଲା ଗଲା। କଥା କାଣା କି, ଖରା ଦିନେ ଆମର୍ କୁଆଁର୍ ପାଣି, ବନ୍ଧର୍ ପାଣି ସବୁ ଶୁଖି ଯାଏସି। ପାଣି ଲାଗି ବଡ଼ା ଗୁଲଗୁଲା ହେସୁଁ। ସପ୍ଲାଏ ପାଣି ଉପରେ ନିର୍ଭର କରସୁଁ। ସକ୍ସେସ୍ ହେଲା ବୋଲୁଥିଲେ। ସେଟା କେନ୍ ଦିନେ ଆଏସି, କେନ୍ ଦିନେ ନାଇଁ। କେନ୍ ଦିନେ ଦୁହିପରେ ବି ଦେବା। ସେଟାକେ ଜୁଗିଥ। ଯିବା ନାଇଁ ହୁଏ କାଁ ସେରେ, ଗୁଲଗୁଲିଆ ପାଏନ୍ ବାହାରୁଛେ। ଆମର୍ ଖାଲି କ୍ଷତି ଯୁଗ। ଅଯଥା 50,000 ଟଙ୍କା ପାନି ପଡ଼ଲା। ଯଦି ମୋର୍ ଭିଡିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ଆର୍ ବେଲ୍ ଆଇକନ୍‌କେ ଦବେଇ ଦେବେ। ରହୁଛେଁ, ଭେଟ୍ ପଡ଼ମା କାଲି। Bye bye.